ବାବୁ, ଏଟା କାଣା କରୁଛ ତୁମେ? ମିନି, ଏ ମିନି, କାଁ ହେଲୁ ରେ? କାଣା କାଁ ହେଲୁ? ମୁଇଁ ତୁମକେ କାଁ କହୁଛେଁ? କାଣା କହିଥିଲୁ? ମାସେରୁ ତୁମକେ କାଁ କଥାଟା କହୁଛେଁ କହ ତ ମତେ? କାଣା କହିଥିଲୁ? ମାସେଟା ହେଲାନ ମୁଇଁ କହୁଛେଁ, ଜିରୋ ପଏଣ୍ଟ ମତେ ବୁଲାବା ଲାଗି ନେଇକରି ଚଲ, ନେଇକରି ଯାଉଛ? ଇଟା ତ ମାସେ ହଉଛେ ରେ, ବୁଲି ଯାଇଥିଲା ଆମେ ଆମର ଆନିଭର୍ସରୀରେ। ଫେର୍ ତତେ ବୁଲଉଥିମି ନା ସବୁଦିନି। ଓହୋ, ତାର୍ ମାନେ ଆନିଭର୍ସରୀ ଦିନେ ତୁମେ ବୁଲେଇକେ ନେଲ କହିକରି, ଆଉ ତାର୍ ମାନେ ଆଉ ଦୁସରା ଦିନେ ନେଇକରି ନେଇ ଯାଅ? ସିର୍ଫ ଗୋଟେ ଦିନେ, ହେ ସ୍ପେଶାଲ ଡେ ଥିଲା କହିକରି। ଆଉ ଶୁନ ତ, ପୁଷ୍ପୁନି ଦି ଯେନ୍ ପିଠା ମଣା ଖାଏସନ୍, ଅଲଗା ଦିନେ ନାଇଁ ଖାଆତ କାଏଁ? ତ ମତେ ଅଲଗା ଦିନେ ବୁଲେଇ ନାଇଁ ନିଅ କାଏଁ? ଓହୋ, ପୁରା ଥାକେ ଥାକ୍ କଥା ରଖିଛୁ ସଜେଇକିରି ବଲ୍, ଏଁ? କେନ୍ ଜାଗାରେ କେନ୍ କଥା ପଡ଼ବା, ତୁଇ ତତେ ସବୁ ଜନା ଅଛେ ନାଇଁ କେଁ ତତେ? ଆଉ ସେ ଆଗ କେନ୍ତା କେତେ ଥର କଲ୍ କରିଥିଲ, ସକାଲ ବେଲେ କେନ୍ ମନ୍ଦିର ଯିମା, ଦୁଇପହର ବେଲେ କେନେ ଖାଇ ଯିମା, ସଞ୍ଝେକା କଲ୍ କରି କାଁ କହୁଥିଲ, କେନ୍ ପାର୍କକେ ଯିମା। ଆର୍ ଏଛେନ୍ କା ମୁଇଁ ତୁମକେ ରିକ୍ୱେଷ୍ଟ କଲେ ଯେ କରି କେନ୍ସିନିକେ ବୁଲେଇକେ ନଉଛ। ସିର୍ଫ ଜିରୋ ପଏଣ୍ଟ ତ କହୁଛ, ଆଉ କାଣା କହୁଛ ତୁମକେ କହ ତ? ଆରେ ବେଡ଼ି, ଲୋକ୍ କୁତରି ଫସେଇକରି ସେଉଲ୍ ଘିଚସନ୍। ସେଉଲ୍ ଘିଚି ସାରିଲା ପରେ ଫେର୍ ସେ କୁତରିକେ ଦେସନ୍ କେଁ ଖାଇବାର୍ ଲାଗି? କାଏଁ ବଏଲ? ମୁଇଁ ସେଉଲ୍, ଆର୍ ତୁମେ ସେ କୁତରି ନା? ହେଁ? କୁତରି ବନିକରି ଏଟା ଫସେଇ କରି ଏଟା ସେଉଲ୍କେ ଫସେଇ ଦେ ଭାବୁଛ ନା? ସେଉଲ୍ର ହିଷ୍ଟ୍ରି ଜାନିଛ କି ନି? ତାର୍ ନିଜର୍ ଛୁଆକେ ଦରକାର ପଡ଼ଲେ ବି ଖାଇଦେସି। ଆଉ ହେନ୍ତେ ମୁଇଁ ବି ସବୁ ବର୍ବାଦ କରିଦେମି, ଜାନିଛ ତ? ତୁଇ କେନ୍ କଥା କେନ୍ କେନ୍ ହେଲୁ ନ ଜାନିଛୁ ତ? ଆଣି ବେଲା ପାଣି ବୁଝୁଛୁ। ହଁ, ମୁଇଁ ଏଇଟା ନାଇଁ ତ ସେଇଟା ବୁଝୁଛେଁ। ଖାଲି ମତେ ନା ଦୋଷ ଦିଅ, ନିଜର ଦୋଷକେ ନି ଦେଖ। ଦୋଷ? ମୋର୍ କିଛି ଦୋଷ ନାଇଁ ନ। ମୋର୍ ଜୀବନ ଥି ଖାଲି ମୁଇଁ ଗୁଟେ ନ ଦୋଷ କରିଛେଁ। କାଏଁଟା? ତତେ ବିହା ହେଇଛେ ରେ। ବିହା ହେବା ଲାଗି ତ ମୁଇଁ ଏକଲା ମରୁଥିଲି। ରାତି ବେଲେ ଯେନ୍ କଲ୍ କରିଥିଲ, ସକାଲୁ ତ ସଞ୍ଝା କଥା ଲାଗୁଥିଲା। ରାତି ବି ମନ୍ ନି ଭରିଥିଲା, ରାତି କଲ୍ କଲେ ସକାଲ ଯାଏ ଲାଇନ୍ ଥି ରହୁଥିଲ ନା? ଚଲ ବିହା ହେମା, ଚଲ ବିହା ହେମା, ମୁଇଁ କହୁଥିଲି। ନା, ସବୁ ଦୋଷଟା ମୋର୍ ଏକଲା ନେ ଦେଇଦିଅ। କାଲିକେ ମିଟୁ କହିଲେ, ନା? 24 ଘଣ୍ଟା ତ ଖାଲି ମୁଇଁ କଥା ଲାଗୁଥିଲି, ତୁଇ ତ ବିଲକୁଲ କଥା ଲାଗୁ ନାଇଁ ଥାଇ, ହାଁ? ଇଥୁ ଜନା ପଡୁଛେ ଆକ୍ଚୁଆଲି, ଜାନିଛୁ ତ? ଯେ ନା ମୁଇଁ ଖାଲି ତୋତେ ଭଲ ପାଉଥିଲି, ଲେକିନ୍ ତୋର ଉଦ୍ଦେଶ୍ୟ ଅଲଗା ଆଡ଼େ ଥିଲା। ହେଟା ମତେ ଲାଇନ୍ରେ ରଖିକିରି ତୁଇ ଅଲଗା କାହା ସାଙ୍ଗେ କଥା ବି ଲାଗୁଥିବୁ। ହଁ, ହଁ, ଲାଇନ୍ ଥି ହୋଲ୍ଡ ବତଉଥିଲା କେବେ କେବେ ବିଜି ବତେଇଛେ ମୋର୍ କଲ୍? କାଁ ଭରସା, ଆଜକାଲି ଦୁଇ ଦୁଇଟା ଯେ ସିମ୍ ରଖି ପାରୁଛନ୍, ତ ଦୁଇ ଦୁଇଟା ମୋବାଇଲ କାଇଁ ରଖି ନାଇଁ ପାରବେ? ହଁ, ବୋଲେ ମୁଇଁ ତୁମର ସାଙ୍ଗେ ବିହା ହେଲା ବାଦ ତ 10ଟା ଲୋକର ସାଙ୍ଗେ କଥା ଲାଗତି, କେବେ ଦେଖିଛ ମୁଇଁ କାହାରି ସାଙ୍ଗେ କଥା ଲାଗିଛେ? ଆଉ ମୁଇଁ କାମ ଗଲା ବେଲେ ଥର ଥର ଫୋନ୍ କରସି, ଆର୍ ତୋର ଫୋନ୍ ସବୁବେଲେ ଖାଲି ବିଜି, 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 ବିଜି ବତାସି। ହଁ, ତାର୍ ମାନେ ଖାଲି ମୋର୍ କଲ୍ଟା ବିଜି ବତାସି, ତୁମର କଲ୍ ତ ମୁଟେ ବିଜି ନି ବତାଏ। ନେ, ତୁମର କଲ୍ ବି ଘଣ୍ଟା ଘଣ୍ଟା ବିଜି ବତାସି ହେଲା। ଓହୋ, ବେଲେ ମୁଇଁ ଅଫିସ୍ ଯିମି, ଆଉ ଅଫିସ୍ ନୁ ନା କଥା ଲାଗେ ତ କାହାରି ସାଙ୍ଗେ, ମୋର୍ ଅଫିସର ମାନଙ୍କର ସାଙ୍ଗେ କଥା ଲାଗସି ମୁଇଁ। ହଁ, ବୋଲେ ମୋର୍ ବି ସାଙ୍ଗ ସାଥି ଅଛନ୍, ମୋର୍ ଘର ବାଲେ ଅଛନ୍, ମୋର୍ ମା ବୁଆ ସାଙ୍ଗେ ମୁଇଁ କଥା ଲାଗୁଥିଲି। ଓହୋ, ମା ବୁଆ, ହେତକର୍ ଲାଗି ତ ସବୁ ଝାମେଲା ହଉଛେ। ହେମାନେ ତମକୁ ଶିଖଉଛନ୍। ମୋର୍ ମା ବୁଆ ମାନେ ଶିଖଉଛନ୍, ତୁମର ମା ବୁଆ ତୁମକେ ନି ଶିଖାବାର୍, ହେଁ? ତୁମର ମା ବୁଆ ସାଙ୍ଗେ କଥା ଲାଗଲେ ଭଲ୍, ମୁଇଁ ମୋର୍ ମା ବୁଆ ସାଙ୍ଗେ କଥା ଲାଗଲେ ଶିଖଉଛନ୍। ନେ, ତୁମର ମା ବୁଆଟା ବଡ଼େ ଶିଖିବ। ତୁଇ କହବାର୍ କାଁ ଚାହୁଁଛୁ? ତୁମେ କହବାର୍ କାଁ ଚାହୁଁଛ କହ ତ? ତୁଇ ପହଲା ଆରମ୍ଭ କରିଛୁ, ତୁଇ କହବୁ। ଜିରୋ ପଏଣ୍ଟ ଯିବାର୍କେ ଯାଏସି, ମୁଇଁ ମାନେ ଚାହେସି। ମତେ ନେଇକରି ଯିବ ମାନେ ନେବ। ମୁଇଁ ତତେ ଜିରୋ ପଏଣ୍ଟ ନାଇଁ ନିଏ, ନାଇଁ ନିଏ, ନାଇଁ ନିଏ। ନି ନିଅ ତ? ନାଇଁ। ବୁଲେକେ ନି ନିଅ ତ? ତାର୍ ମାନେ ଅଲଗା କେନ୍ତି ପ୍ରକାର ଥିବା, ଦୁସରା କେନ୍ ଟୁକଲକେ ଟାଇମ୍ ଦେଇଥିବ ନା? ପ୍ରୋଗ୍ରାମ ତ, ମୁଇଁ ମୋର୍ ପ୍ରୋଗ୍ରାମରେ ଯାଉଛେଁ। ଆଉ ଶୁନ୍, ଯଦି ଫିରମି ନା କେଁ, ମୋର୍ ମଲା ମୁହଁ ଦେଖିବୁ। ଯା, ଯା, ତୁମର ଲେଖେ ଏନ୍ତା କଥା ମାନେ ମୁଇଁ ବହୁତ ଶୁନଛେଁ। ନାଇଁ, ନାଇଁ ବାପା, ମୋର୍ ବଞ୍ଚିକିରି କିଛି ଲାଭ ନାଇଁ, ମତେ ଛାଡ଼ି ଦିଅ। ନାଇଁ, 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 ନାଇଁ ବାବୁ, ତୁମର ଜନ୍ମଟା ଯେନ୍ତା ତୁମର ହାତେ ନାଇଁ ନ ନାଇଁ, ମୃତ୍ୟୁଟା ବି ତୁମର ହାତେ ନାଇଁ। ଜନ୍ମ ଆଉ ମୃତ୍ୟୁ ତାର୍ ହାତେ ଲେଖା। ଜନମ ବି ଦେଇଛେ ଆର୍ ମରଣ ବି ତାର୍ ହାତେ ଅଛେ। ତୁମେ ଚାହିଁଲେ ବି ଜନମ ନାଇଁ ପାର କି ଚାହିଁଲେ ବି ମରି ନାଇଁ ପାର, ସବୁ ତାର୍ ଇଚ୍ଛା ଏ। ମୁଇଁ ତୁମର ଝିକେ ଲଭ୍ ମ୍ୟାରେଜ୍ କରିକିରି ବାପା ବହୁତ ପସ୍ତେଇଛେଁ। ଆରେ, ଏତ୍କି ପସ୍ତେଇଛେଁ ଯେ ନାଇଁ, ଆଜକେ ସୁସାଇଡ୍ କରବାର୍ ତକ୍ ପଲେଇ ଆସିଥିଲି। ଆରେ ବେଡ଼ା, ଇ ଭଲ୍ ପାଇବାରଟା, ବିଚ୍ଛେଦ ହେବାରଟା, ସଉକ କରବାରଟା, ଇଟା ବି କାହାରିର୍ ହାତେ ନାଇଁନ। ସବୁ ସେ ଉପରବାଲାର ଇଚ୍ଛା ଏ ସବୁ। ସେ ଯେନ୍ତା ନଚଉଛେ, ଆମେ ସେନ୍ତା ନାଚୁଛୁଁ। ଆମେ ନିମିତ୍ତ ମାତ୍ର ଏ ରେ ବାବୁ, ଆମେ ନିମିତ୍ତ ମାତ୍ର ଏ। ନାଇଁ ବାପା, ମୁଇଁ ଲଭ୍ ମ୍ୟାରେଜ୍ କରିଛେଁ ବୋଲିକି ଏତ୍କି ଅସୁବିଧା ପାଉଛେଁ। ଯଦି ମୁଇଁ ଆରେଞ୍ଜ ମ୍ୟାରେଜ୍ କରିଥିତି ବେଲେ ଏତେ ଅସୁବିଧା ନାଇଁ ପାଇଥିତି। ଆରେଞ୍ଜ ମ୍ୟାରେଜ୍? ହେଁ? ଆରେଞ୍ଜ ମ୍ୟାରେଜ୍ କରିଥିଲେ ବି ରେ ବାବୁ, ଏନ୍ତା କେନ୍ସିଠାନେ ଲେଖା ନାହିଁ ଯେ ପତି ପତ୍ନୀ ଭିତରେ ବିଚ୍ଛେଦ ନାଇଁ ହୁଏ ବୋଲିକରି। ମୁଇଁ ତତେ କହୁଛେଁ, ତୁଇ ଯା, ତୁଇ ଆଏଜ୍ ଠାନୁ ଦେଖବୁ, ତୋର୍ ପତ୍ନୀ, ଯାହାକେ ତୁଇ ମୋର୍ ଝି ବୋଲି ଭାବୁଛୁ, ତୁଇ ଆଏଜ୍ ଠାନୁ ଦେଖବୁ ଯା, ମୋର୍ ଆରେଞ୍ଜ ମ୍ୟାରେଜ୍ ହେଇଛେ ବୋଲି ଭାବବୁ ତାହାକେ। ଦେଖବୁ, ପରିସ୍ଥିତି ସେହି ସମାନ ହେବା। କିଛି ବି ଅଲଗା ନାଇଁ ହୁଏ, କିଛି ବି ଅଲଗା ନାଇଁ ହୁଏ। ତାପରେ ତୁଇ ନିର୍ଣ୍ଣୟ କରବୁ ଯେ ଆରେଞ୍ଜ ମ୍ୟାରେଜ୍ କାଣା ଆର୍ ଲଭ୍ ମ୍ୟାରେଜ୍ କାଣା। ଯେ ସେ କାଣା ସବୁ ଭୁଲି ଯାଇଥିବା? ସେଟା ଉପରବାଲାର ହାତେ ଛାଡ଼ିଦେ ରେ ବାବୁ, ତୁଇ କିଛି ଭାବବାର୍ ନାଇଁନ। ତୁଇ ଯା, ମୁଇଁ ଯାହା କହେଲି ତୁଇ ସେନ୍ତା କରବୁ ଯା, ତୁଇ ତାର୍ ଫଲାଫଲଟା ନିଶ୍ଚିତ ଭାବେ ପାଇପାରବୁ। ଠିକ୍ ଅଛେ ବାପା, ତମେ ଯଦି କହୁଛ ବେଲେ ମୁଇଁ ଯାଉଛେ। ଇବା, ଆଇଲ? ଆସ ଗୋ, ବସ। ଇବା, କାଁ ହେଲା ଗୋ, ଦୂରେ ଦୂରେ ହଉଛ ଯେ? ଆସ, ବସ। ଇ ତ କେଭେ ଉହ୍ନା ନାଇଁ ଦିଏ ଗା, ଆଜ୍ କେନ୍ତା ଉହ୍ନା ଦେଇଛେ? ଆଉ ଏତ୍କି ପ୍ୟାର୍ ସେ ତୁମର୍ ସାଙ୍ଗେ କେଭେ କଥା ନାଇଁ ଲାଗେ। ସବୁବେଲେ ତ ଇମାନେ ଧୁତି କୁର୍ତ୍ତା ଦେଇଥିସନ୍, ଆଜ୍ କେନ୍ତା ବେଲେ ପ୍ୟାଣ୍ଟ ସାର୍ଟ ପିନ୍ଧି ଦେଇଛନ୍? କିଛି କାରଣ ନାଇଁ, ନାଇଁ ଏନ୍ତା ନେଇଥିବା ସୋଚ୍ ପିନ୍ଧିଥିବେ, ମନ୍ କରିଥିବେ, କିଏ ଜାନେ। କାଣା ଭଟ୍ରେ ହଉଛୁ ରେ? ନାଇଁ, କିଛି ନାଇଁ ତ। ତୁମର କାମ ହେଲା କେଁ? ହଁ, ସେ ସାଙ୍ଗକେ ଭେଟ୍ ହେଇଯାଇଥିଲି ତ। ହଁ। ଆଇଲି ହୋ। ହଁ। ନା ଗୋ, ତୁମେ ଯେନ୍ ସାଙ୍ଗ ନେଇ ଯାଇଥିଲ, କେନ୍ ସାଙ୍ଗ ନେଇ ଯାଇଥିଲ? ଆରେ ସେ ବିଷ୍ଣୁ, ବିଷ୍ଣୁ ଯେନ୍। ବିଷ୍ଣୁ ବୋଇଲେ ଯାର୍ ସାଙ୍ଗେ ତୁମେ ମତେ ଘର ଦେଖି ଯାଇଥିଲ? ହଁ। ଓହୋ। ଯେ ଶୁନ ତ ଗୋ, ଆଉ ଗୁଟେ କଥା କହେମି। ତୁମେ ମତେ ଯେନ୍ ଦେଖି ଯାଇଥିଲ, ହଁ। ହେତେବେଲେ ଯେନ୍ ଦାଢ଼ି ମିଛ କାଟି ଦେଇଥିଲ, ହଁ। ପୁରା ନା। କାଁ ହେଲା ହସୁଛୁ ରେ? କହେମି ତ? ହଁ। ତୁମର ମୁହୁଁଟା ନା ଛେଲ୍ ମୁହୁଁ ଲେଖେ ଦିଶୁଥିଲା ଗୋ। ଆର୍ ତୁଇ ଯେନ୍ ହାତେ ଲମର ଉହ୍ନା ଦେଖିରି ଆଇଥିଲୁ, ମୁଇଁ ତ ଦାଁତ୍ରୀଟେ କାଁ ବୋଲୁଥିଲି, ପଛେ ଜାନଲି କେନ ଯେ ସୁନ୍ଦରୀଟେ ବୋଲିକରି। ସତେ କେଁ ଗୋ? ହଁ। ତୁମେ ସୁନ୍ଦରୀ କହେଲେ କାଁ ହେବା? ତୁମର ମା ବାପାକେ ତ ଟିକେ ସୁଖ ନି ଲାଗବାର୍। ଇଟା କର, ସେଟା କର, ସକାଲୁ ଲେକର ବେଲ୍ ବୁଡ଼ା ଯାଏ, ସବୁ ଖଟୁଛେ। ହେଲେ ବି କାଁ କହୁଛନ୍? ନି, ସେ ଗାଁର ଟୁକେଲକେ ଆନଲେ ଭଲ୍ ହେଇଥିତା, ହେ ଗାଁର ଇ ଟୁକେଲକେ ଆନିଥିଲେ ହେଇଥିତା, ଇତା ନୁ ଏତା ହେଇଥିତା, ସେତା ନୁ ସେତା ହେଇଥିତା। ମତେ ଟିକେ ବି ସୁଖ କରୁଛନ୍ କେଁ? ଆଉ ହଁ ଦେଖ, ମୋର ଏହସାସ୍ ଯେ ଯେତେ କରଲେ ବି ମୋର୍ ନାତି ବହ କିଛି ନି କରବା। ଇଟା କର, ସେଟା କର କହବା, ସବୁ କରିଦେମି। ହେଲେ ବି କହବା, ମୋର୍ ବହ କିଛି ନି କରବା। ଆର୍ କାଁ କାଣା ଅଛେ ଭେଲ୍? ମୋର୍ ସବୁ କୁଟୁମ ଯାକର ଉଘେଇ ଦେ ତ। ବାଧି ଯାଉଛେ? ସତ୍ କଥା କହେଲେ ବାଧି ଯାଉଛେ ତମକେ? ଦେଖ, ତତେ କହି ଦଉଛେଁ, ତୁଇ ମୋର୍ ମା ବୁଆର ବିଷୟ ଥି ଇଆଡ଼୍ ସିଆଡ଼୍ କଥା ନାଇଁ କହେବୁ। ଆରେ ମୋର୍ ମା ବୁଆ ତ ତତେ ମହାରାନୀ ଲେଖେ ରଖିଛନ୍। ହଁ, ମହାରାନୀ ଲେଖେ ରଖିଛନ୍ କି ନੌକରାନୀ ଲେଖେ ରଖିଛନ୍, ହେଟା ମୁଇଁ ଜାନିଛେଁ ହେଲା। ତମେ ଖାଲି କାମ କରି ଯିସ, ଆସ, ଖାଏସ, ପିସ, ଶୁଇସ। ଆର୍ କିଛି ଜାନିଛ? ନି ଜାନି। ସୁନ୍ଦରୀଟା କହିଦେଲେ ତ କଥା ଖତମ୍ ହେଇଯାଉଛେ। ସକାଲୁ ବେଲ୍ ବୁଡ଼ା ଯାଏ ମୁଇଁ କେତେ ଖଟୁଛେ କାଣା ଜାନିଛ? କେତେବେଲେ ବର୍ତନ ଧୁ, କେବେ ଝାଡୁ କର, କେଭେ କାମଟା ନି ସରେ ମୋର୍। ମୋର୍ ଦୁଖଟା ତୁମେ କାଁ ଜାନବ? ଆରେ, ମୋର୍ ମା ବୁଆ ତତେ କାଏଁଥିର୍ ଲାଗି ଆନିଛନ୍? ହାଁ? କେନ୍ କାମ୍ ଧନ୍ଦାଟେ କରବା ବଲିକରି ଆନିଛନ୍ କି? ଏଥିରେ ସେମାନେ ବୁଢ଼ା ବୁଢ଼ୀ ହେଲେନ, ଆଉ କାମ୍ ଧନ୍ଦା କରବେ ସେମାନେ? ହଁ, ହଁ, କାମ୍ ଧନ୍ଦା କରବାର୍ ଲାଗି ମତେ ବିହା କରି କରି ଆନିଛନ୍। ମୁଇଁ ନੌକରାନୀ ଏ ଘରର୍। ନେ, ଆର୍ ଶୁନ ତ, ମୁଇଁ ଡରବାର୍ ଲୋକ୍ ନୁହେଁ ଯେ ତୁମନୁ ଡରବି ହେଲା। ମୁଇଁ ସାତ୍ ଫେରା ନେଇକରି ଅଗ୍ନିକେ ସାକ୍ଷୀ ରଖିକରି ବିହା କରି କରି ଆଇଛେଁ ହେଲା। ଉଦଲିଆ ପଲେଇ ନି ଆସି ଯେ ମତେ ଡର୍ ଲାଗ୍ବା। 12 ବଜେଇ ଦେମି, ବୁଝଲ ତ? ହଁ, ତୁଇ 12 ବଜାବୁ, ତୁଇ 12 ବଜେଇ ପାରସୁ ବି? ବଜା ତ, କେନ୍ତା ବଜାବୁ 12 ବଜା। 12 ବଜାମି? ହଁ। ଦେଖବ? ଦେଖା। ସାଧା ସିମ୍ପଲ୍ ଅଛେ, କାଏଁଯେ କି ମୁଇଁ ଉନ୍ନା ଦେଇଛେଁ, ହିତିର୍ ଲାଗି। ହେଲା ନା? ଯେନ୍ତା କି କାଲୀ, ଲକ୍ଷ୍ମୀ, ସରସ୍ୱତୀ, ଦୁର୍ଗା। ଆଉ ହେନ୍ତେ ହି ମୁଇଁ ଉନ୍ନା ଦେଇଛେଁ ବୋଲେ ଲକ୍ଷ୍ମୀ ଏ, ହଟେଇ ଦେଲି ବୋଲେ କାଲୀ ଏ, ବୁଝଲ ତ? ହେଥିରେ ତ ତୁଇ ମତେ ଦଉଛୁ ବଲି। ହଁ, ବଲି ଦଉଛେଁ ତୁମକେ। ଦେଖୁଛ? କହବାର୍ କେ କାଣା ଚାହୁଁଛ କହ ତ? ତୁଇ କରବାର୍ କାଣା ଚାହୁଁଛୁ କହ ତ? ମୁଇଁ ତୁମର ଘରେ ଆଉ 1 ମିନିଟ୍ ବି ନି ରହେ। ତ ଭାଗ ତୋର ବୁଆ ଘରକେ। ଯାଉଛେଁ। ଇବା, କେନ୍ତି ବାହାରଲୁ ଇଟା? ତମର ଜୁଆଇଁ ଘରୁ ବହରେଇ ଦେଲେ। ଦେଖ ତ ଗାଲି ଝଗଡ଼ା କରି ମାନେ। ହଁ ବାବୁ, କାଁ ହେଲା? ମୁଇଁ ଭଗାମି? ସେ ନିଜେ ଯିମି ଯିମି ବୋଲଛେ। ଆର୍ ଯେତେବେଲେ ଦେଖଲା ଖାଲି ମୋର୍ ସାଙ୍ଗେ ଝଗଡ଼ା ହଉଛେ। ସାମନେ ଝଗଡ଼ା ଲଢୁଛନ୍ ନା ମତେ କହୁଛନ୍। କାଁ ହେଲୁ ରେ ମା? କାଁ ହେଲା ଯେ ଝଗଡ଼ା ଲାଗି କରି ପଲଉଛୁ? ହେଁ? ସଂସାରରେ ଘର୍ ଟିକେ କରିଥିଲେ ପଥର ପଡ଼ଲେ ବି ସହେବାର୍ କେ ପଡ଼ବା। ଇ ଟିକେ ଟିକେ କଥା ଥି ଖାଲି ତୁଇ ଘର୍ ଛାଡ଼ି କରି ପଲାମି ବୋଲୁଛୁ। ହେଁ? ସବୁବେଲେ ମତେ ଦୋଷ ଦଉଛନ୍। କାଣା ହେଇଛେ, କାଣା ନାଇଁ, ରହ, ଆମେ ତ ଆସିଛୁ, ହେଁ? ତାକୁ ବୁଝା ସମଝା କଲେ ନାଇଁ ହୁଏ ନା ବୋ? ହଏ ଗୋ, ଠିକ୍ କହୁଛ। ତୁଇ ଆଏଜ୍ ଠାନୁ ଦେଖବୁ ଯା, ମୋର୍ ଆରେଞ୍ଜ ମ୍ୟାରେଜ୍ ହେଇଛେ ବୋଲି ଭାବବୁ ତାହାକେ। ଦେଖବୁ, ପରିସ୍ଥିତି ସେହି ସମାନ ହେବା, କିଛି ବି ଅଲଗା ନାଇଁ ହୁଏ, କିଛି ବି ଅଲଗା ନାଇଁ ହୁଏ। ତାପରେ ତୁଇ ନିର୍ଣ୍ଣୟ କରବୁ ଯେ ଆରେଞ୍ଜ ମ୍ୟାରେଜ୍ କାଣା ଆର୍ ଲଭ୍ ମ୍ୟାରେଜ୍ କାଣା। ବାପା, ତମେ ମତେ ପଠେଇଥିଲ ନା ସେ ବରଗଛ ତଲେ, ଯେ ଘରକେ ଯା ଦେଖବୁ, ଆଉ ଆରେଞ୍ଜ ମ୍ୟାରେଜ୍ କଲେ କାଣା ତାର୍ ପରିଣାମ ହେସି ଯେ ଜାନବୁ ବୋଲି କହିଥିଲ ନା? ବରଗଛ? କେନ୍ ବରଗଛ ବାବୁ? ହଏ, ଆମେ ତ ତୀର୍ଥ କରି ଯାଇଥିଲା ଯେ ଆଏଜ୍ ଫିରଲା। ଇଟା ଆଏଜ୍ ଭାବନୁ ଆମେ ଯେ ଯାଏସୁଁ, ଝି ଜୁଆଁ ଘରୁ ଭେଟ୍ ପଡ଼ମୁ ଆର୍ ଯିମୁ ବୋଲି ନା ରେ। ହଏ ଗୋ ବାବୁ, ଏଛେନ୍ ପରେ ଟ୍ରେନ୍ ଥୁ ଆସ୍ଲୁ, ଆମେ ଇଟା ଆଇଛୁଁ। ହଁ। ଝି ଜୁଆଁ କେ ଆମର କେନ୍ତା କେନ୍ତା ଅଛନ୍ ଯେ ଦେଖମୁ ବୋଲିକରି। ହଁ, ଆର୍ କେନ୍ ବରଗଛ୍ ନାଇଁ ତ? ହେନ୍ତା ବରଗଛ୍ ଫରଗଛ୍ ନି କେନ୍ଥି ନାଇଁ ଯେ ମୁଇଁ। ଯଦି ବାପା ଘରେ ତୀର୍ଥ ଯାଇଥିଲେ ବେଲେ ମତେ ମରବାର୍ ଠାନୁ କିଏ ସେ ବଚାଲା ବରଗଛ୍ ତଲେ? ବୁଝଲ ବାବୁ, ଆମେ ଯେନ୍ ତୀର୍ଥ ଯାଇଥିଲୁ, ସେଠାନେ ନା ରେ, ଆମର୍ ଝି ଜୁଆଁ କେନ୍ତା କରି ସୁଖରେ ରହେବେ, ସେଟା ମହାପୁରୁକେ ସବୁବେଲେ ଆରାଧନା କରୁଥିଲୁ। ହେଁ? ବୋଲେ ହେନ୍ତା କିଛି ଗୁଟେ ହେଇଥିବା, କିଏ କେନ୍ ରୂପେ ଆସିକରି ନେକେ ତମକୁ ଦେଖା ଦେଇଥିବା, ହେନ୍ତା କିଛି ଗୁଟେ ହେଇଥିବା ନା? ନାଇଁ ବାପା, ସେ ମତେ ଲଭ୍ ମ୍ୟାରେଜ୍ ଆଉ ଆରେଞ୍ଜ ମ୍ୟାରେଜ୍‌ର ପରିଣାମଟା କାଣା ହେସି ଯେ ସେ ବତାଲେ ମତେ। ଓହୋ, ତାହେଲେ ପରିଣାମଟା ତୁମେ କାଣା ପାଇଲ ବାବୁ? ଲଭ୍ ମ୍ୟାରେଜ୍ କରିକରି ତ ଭୁଗତିଲି ବାପା, ଆଉ ଏଛିନି ଆରେଞ୍ଜ ମ୍ୟାରେଜ୍ କରିକରି ବି ତ ଦେଖୁଛ ନା, ଲଭ୍ ମ୍ୟାରେଜ୍‌ରେ ଶାନ୍ତି ନା ଆରେଞ୍ଜ ମ୍ୟାରେଜ୍‌ରେ ଶାନ୍ତି। ଓହୋ, ଇଥିର୍ ଲାଗି ତାହେଲେ ମୋର୍ ଝି ଠାନେ ପଲଉଥିଲା ନାଇଁ କେଁ? ଆରେଞ୍ଜ ମ୍ୟାରେଜ୍ କରିକରି ଶାନ୍ତି ନାଇଁ ନ ବୋଲିକରି। ବୁଝିଲ ବାବୁ? ହଁ ବାପା। ଆରେଞ୍ଜ ମ୍ୟାରେଜ୍ ହଉ କି ଲଭ୍ ମ୍ୟାରେଜ୍ ହଉ, ଯଦି ଦୁଇକର ଆତ୍ମାର ମିଲନ ନାଇଁ ନ, ମନ ଭିତରେ ଶାନ୍ତି ନାଇଁ ନ, ବେଲେ କେଭେ ବି ସେମାନେ ଶାନ୍ତିରେ ରହି ନାଇଁ ପାରନ୍। ଗୁଟେ କଥା ଧ୍ୟାନ ଦେଇଥିବ ବାବୁ, ବୁଝିଲ? ଯେ ମନ ଭିତରେ ଯଦି ଶାନ୍ତି ନାଇଁ ନ, ଲଭ୍ ମ୍ୟାରେଜ୍ କଲେ ଯାହା କି ଆରେଞ୍ଜ ମ୍ୟାରେଜ୍ କଲେ ବି ତାହା।